ହାଇ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ତମେ ଦେଖି ପାରୁଥିବ ଗାଇସ୍, ଆମର ଏଇ ମାଟିର ମହୋତ୍ସବ ଚାଲିଥିଲା। ପରଦିନ ସରଲା ନା? କାଲି ସରଲା? ପରଦିନ ସରଲା। ପରଦିନ ସରଲା ଗାଇସ୍। ଆରୁ ଉମା ଦାଦା ଆସିଥିଲେ ଲେଖା କର ପ୍ରୋଗ୍ରାମ ନି ହେଇ ପାରଲା, ବନ୍ଦ କରିଦେଲେ। ମୁଇଁ ତ ନି ଆସି ଦେଖି, ମାନେ ହେଲେ ବ୍ଲଗ ଫ୍ଲଗ ବନେଇଥିଲି ଦୁଇ ତିନିଟା। କିଛି କଥା ନି। ହେଦିନ ମ୍ୟାଚ୍ ଖେଲି କରି ଆଇଥିନୁ ଗାଇସ୍, ବେଶୀ ଟାୟାର୍ଡ ହେଇଯାଇଥିନୁ, ହେଥିର୍ ଲାଗି ମୁଇଁ ଏକା ଦେଖି ନି ଆସି। 10 ବଜେ ଫିର୍ ହେଦିନ। ଖଟଖଟିଆ ଯେନ୍ଟା ଖେଲି ଯାଇଥିନୁ, ହେଦିନ ଏକା ଉମାଦାର ପ୍ରୋଗ୍ରାମ ଥିଲା। ଚલો, କିଛି କଥା ନି ୟାର। ତ ଭିଡ଼ ଭଡ଼କା ବେଶୀ ହେଇଗଲା ଯେ ବନ୍ଦ କରିଦେଲେ ପ୍ରୋଗ୍ରାମ। ଆରୁ କେଚରା ମାନେ ହେଇଯାଇଛେ, ସାଫ ନି କରବା ତେଲ୍, ଆଜି ସାଫ କରିଦେବେ, ହେତି ଟେନସନ୍ କିଛି ନି ନା। ଆର୍ ଫେର୍ ବି ଆଜି ପହଲା ପ୍ରାକ୍ଟିସ କରିଛୁଁ, 3-4 ଦିନ ହେଲା ନା ପ୍ରାକ୍ଟିସ ନି କରି ଉଠେଇ। ଆର୍ କାଲି ତ ତମେ ଦେଖଲ, ମ୍ୟାଚ୍ ହାରିଗନୁ ଆମେ। ଟିକେ ପାଟନା ବାଲେ ଇଗ୍ନୋର ଟାଇପ୍‌ର କରୁଥିଲେ ଗାଇସ୍, ଟିକେ ମଜା ନି ଲାଗୁଥେ ଖେଲବାର୍ ଲାଗି କାଲି, ସତ୍ କହି ଦଉଛେଁ ମୁଇଁ। ତ ଏନ୍ତା ନି ହୁଏ ଚାଡ଼େ। ଯଦି ଖେଲବାର୍ ଲାଗି ଇଚ୍ଛା ନି ଲାଗୁଥେ ଗାଇସ୍, ମୋର୍ ଇଚ୍ଛା ନି ଥେ ବ୍ୟାଟିଂରେ ବି ବହୁତ। ଆର୍ ମୁଇଁ ଗନି। ଚલો, କିଛି କଥା ନି, ଦିନେ ଅଧେ ଆସି, ଏମାନେ ବି ଆମକେ ନି ଜାନବାର୍ ଖେଲସୁଁ କାଣା। ଆର୍ ସବୁଦିନ ଦେଖ ଗାଇସ୍, ପରଫରମାନ୍ସ ସମାନ ନି ହୁଏ ୟାର, ସବୁଦିନ ନି ହୁଏ ସମାନ। ଯେଡ଼େ ବଡ଼ ପ୍ଲେୟର ହୁଏ, ସେଟା ବିରାଟ କୋହଲି ହଉ କି ରୋହିତ ଶର୍ମା ବି ହଉ। ଆର୍ ଆମେ ତ ଏତ୍କି ବଡ଼ ପ୍ଲେୟର ବି ନି ସେ, ଖେଲୁଛୁଁ, ଖେଲୁଛୁଁ। ଆରୁ ଖେଲମୁ ବେଲେ ବର୍ଷେ ବି ଖେଲମୁ, ଆର୍ ଖେଲମୁ ବେଲେ 10 ବରଷ ବି ଖେଲମୁ, ଆରୁ ଛାଡ଼ମୁ ବେଲେ 1 ବରଷର ବି କ୍ରିକେଟ ଛାଡ଼ିଦେମୁ। ତ ଛାଡ଼, ହେଟା ଟେନସନ୍ ନି ନା କିଛି। ତ ଆଜି ତରଭା ଖେଲି ଯିବାର ଥିଲା ଗାଇସ୍, ହେତେ ଟେନସନ୍ ମୁଇଁ ନେଇ ଖେଲି ଯାଇ। ଆରୁ ଇଟା ସେମିଷ୍ଟାର ବାଲେ ଲାଗି ସବୁ ଟି-ସାର୍ଟ ବନିଥିଲା। ରାଜୁ ଦା ସବକେ ଟି-ସାର୍ଟ ବନେଇ ଦେଇଛନ୍, ଆରୁ ମତେ ଗୁଟେ ଦେଲେ। ସେମିଷ୍ଟାର ଲାଗି ସବକର୍ ଲାଗି ବନାଲେ, ମତେ ଗୁଟେ ରାଜୁ ଦା ଟି-ସାର୍ଟ ବନେଇ ଦେସନ୍। Thank you Raju ଦା। କହ ଦେଖା ତ। ବାକି ଇଟା 15 ଲେଖବାର ଜାଗାରେ 25 ଲେଖି ଦେଇଛନ୍ ରାଜୁ ଦା। ଚଲବା, କିଛି କଥା ନି, thank you Raju ଦା ଟି-ସାର୍ଟ ଲାଗି। ନା, ତମେ ତ ସକାଲୁ ଉଠଛ ପରେ କାଣା ଏତେ ଲେଟ୍ କରଛ କହ? ତୋର ଏନ୍ତା ଭାବଲୁ କେ? ଓ! ତ ଗାଇସ୍, ଆମର ପିଲାମାନେ, ଆମର କାହ୍ନା ବ୍ରୋ କାହ୍ନା ତ ତୋର ଆସ। ଆରୁ ଗାଇସ୍, କାଲି ଯାଇଥିନି ୟାର ଖେଲି, ଆରୁ ଭାଇ ମାନେ ଆସଲେ, ଆରୁ ଦା ତମର ଭିଡିଓ ଦେଖସୁଁ ବୋଇଲେ, ଆରୁ ଫଟୋ ଫୁଟା ହେଲେ ୟାର ଖୁସ୍ ଲାଗ୍ସି। ମୁଇଁ ତ ହେଡ଼େ ବଡ଼ କ୍ରିଏଟର ବି ନି ସେ, କି ହେଡ଼େ ବଡ଼ ପ୍ଲେୟର ବି ନି ସେ। ବାକି ଆସନ୍ ୟାର, ଫଟୋ ଘିଚେସନ୍, ପ୍ଲେୟର ହିସାବ ନେ ହଉ କି କ୍ରିଏଟର ହିସାବ ନେ ହଉ, ଖୁସ୍ ଲାଗ୍ସି ଗାଇସ୍। କାଜୁ ଦା, କାଜୁ ଦା ପାର କରବେ ଖାଲି ତମର ଆଡ଼େ। ମତେ ଜର ହଉଛେ ଭାଇ।